ନମସ୍କାର, ଆମର କୁକିଂ ଚ୍ୟାନେଲ୍ ଆମ ରାନ୍ଧାଘରକେ ମୁଇଁ ଆପଣମାନକେ ବହୁତ ବହୁତ ସ୍ୱାଗତ କରୁଛେଁ। ଆଜି ମୁଇଁ ଆପଣମାନଙ୍କର ଲାଗି ନେଇକି ଆସିଛେଁ କଲରାର ସବୁଠୁ ନୂଆ ଆଉ ସୁଆଦିଆ ରେସିପି। ଆପଣମାନେ ଭିଡ଼ିଓକେ ପ୍ରଥମରୁ ଶେଷ ତକ୍ ଦେଖୁନ୍, ଏନ୍ଜୟ କରୁନ୍ ଆଉ ଏଇ ପ୍ରୋସେସ୍ରେ ଆପଣମାନେ ଥରେ ଏଇ କଲରାର ରେସିପି ବନେଇକି ପ୍ରୋସେସ୍ରେ ଟେଷ୍ଟ କରୁନ୍। ଆଶା କରବି ଏ ରେସିପି ଆପଣମାନକେ ନିହାତି ଭାବରେ ପସନ୍ଦ ହେବା। ଆଜିର ଏ ରେସିପି ଟିକେ ବି ଯଦି ପସନ୍ଦ ହେଲେ ଲାଇକ୍, ସେୟାର, କମେଣ୍ଟ ତ ନିହାତି କରବି। ତ ଚାଲୁନ୍, ଏବେ ଡେରି ନାଇଁ କରିକି ଆଜିର ଏଇ ସୁଆଦିଆ ଆଉ ନୂଆ ପ୍ରକାର କଲରାର ଏଇ ରେସିପି ଷ୍ଟାର୍ଟ କର୍ମା। ତ ଇନେ ଆପଣମାନକେ ମୁଇଁ ଦେଖେଇ ଦଉଛେଁ, ଗୁଟେ ପ୍ଲେଟ୍ରେ କଲରାକେ ଭଲସେ ଧୁଇ ଦେଇଥିଲି। ଧୁଇ ସାରଲା ପରେ ମୁଇଁ ଇ ସେପ୍ରେ କାଟିକି ନେଇଯାଇଛେଁ। ତ ଏନ୍ତା ଦେଖିପାରୁଥିବେ ଆପଣମାନେ, ବେଶୀ ମୋଟା ବି ନାଇଁ କରିବେ କି ବେଶୀ ପତଳା ବି ନାଇଁ ରଖିବେ। ଆପଣମାନେ ଭିଡ଼ିଓରେ ଦେଖିକି ଜାଣିପାରୁଥିବେ। ତ କଲରା କଟାକଟି ତ ରେଡି ହେଇଯାଇଛେ। ଏବେ ଆମେ ଏ ପ୍ଲେଟ୍କେ ସାଇଡ୍ କରିକି ରଖିଦେମା ଆଉ ରାନ୍ଧବାର ପ୍ରୋସେସ୍କେ ଆରମ୍ଭ କର୍ମା। ତ ଏବେ ମୁଇଁ ଗ୍ୟାସ୍ ସେଟ୍କେ ପଳେଇ ଆସିଛେଁ ଆଉ କଢ଼େଇରେ 1 ଚାମଚ ପାଖାପାଖି ମୁଇଁ ତେଲ୍ ଗରମ ହେବାର୍ ଲାଗି ରଖିଦେଇଥିଲି। ଫ୍ଲେମ୍କେ ରଖିଦେଇଛେଁ ଲୋ ଟୁ ମିଡ଼ିୟମ୍ ମଝିରେ ଆଉ ତେଲ୍ ବି ଭଲସେ ଗରମ ହେଇଗଲା। ତ ଏବେ ମୁଇଁ ଇନେ ଆଡ଼୍ କରିଦଉଛେଁ ଅଧା ଚାମଚର ଜିରା। ଜିରା ଦେଇ ସାରଲା ପରେ ଆମେ କିଛି ସେକେଣ୍ଡ ଟିକେ ଜିରାକେ ଫୁଟବାର୍ ଲାଗି ଛାଡ଼ିଦେମା। ଜିରା ଯେତେବେଲେ ଭଲସେ ଟିକେ ଫୁଟି ଆସଲା ପରେ ଏବେ ଆମେ କଲରା ଯେନ୍ କାଟିକି ରେଡି କରିକି ରଖିଥିଲୁ, ବାସ୍ ସେଇ କଲରାକେ ଆମେ ଇ ପଏଣ୍ଟରେ ଆଡ଼୍ କରିଦେମା। ସବୁ କଲରା ଆଡ଼୍ କରିଦେଇ ସାରଲା ପରେ ଏବେ ଆମେ ଲୋ ଟୁ ମିଡ଼ିୟମ୍ ମଝିରେ ରଖିକି 2 ମିନିଟ୍ ପାଖାପାଖି ଆମେ ଭାଜିଦେମା। ତ 2 ମିନିଟ୍ ପାଖାପାଖି ହେଇଯାଇଛି, କଲରା ବି ଟିକେ ଭାଜି ହେଇଯାଇଛି। ତ ଏବେ ଆମେ ଇ ପଏଣ୍ଟରେ ଦେଇଦେମା କଟା ପିଆଜ। ଛୋଟ ସାଇଜ୍ର ଗୁଟେ ପିଆଜ ନେଇଯାଇଥିଲି, ଏନ୍ତା ଛୋଟ ଛୋଟ ଚପ୍ କରିକି ମୁଇଁ ଆଡ଼୍ କରିଦଉଛେଁ। ପିଆଜ ତାର ସାଙ୍ଗେ ଇନେ ମୁଇଁ ଦେଇ ଦଉଛେଁ, କଞ୍ଚା ଲଙ୍କା ଦୁଇଟା ଦେଇ ଦଉଛେଁ। ପିଆଜ କଞ୍ଚା ଲଙ୍କା ଆଡ଼୍ କରିଦେଇ ସାରଲା ପରେ ଆମେ 1 ମିନିଟ୍ ପାଖାପାଖି ଭାଜିଦେମା। 1 ମିନିଟ୍ ପାଖାପାଖି ଭାଜି ହେଇ ସାରଲା ପରେ ଏବେ ମୁଇଁ ଇନେ ଛୋଟ ସାଇଜ୍ର ଗୁଟେ ଟମାଟୋ ଆଡ଼୍ କରିଦଉଛେଁ କାଟିକି। କଟା ଟମାଟୋ ଦେଇ ସାରଲା ପରେ ଏବେ ଆମେ ଇ ପଏଣ୍ଟରେ ଗୁଣ୍ଡ ମସଲା ସବୁ ଆଡ଼୍ କରିଦେମା। ତ ଫାର୍ଷ୍ଟ ଇନେ ମୁଇଁ ସ୍ୱାଦ ଅନୁସାରେ ନୁନ୍ ଦେଇ ଦଉଛେଁ, ତାର ସାଙ୍ଗେ ଦେଇ ଦଉଛେଁ ହଳଦୀ ଗୁଣ୍ଡ ଟିକେ ଦେଇ ଦଉଛେଁ, ଲଙ୍କା ଗୁଣ୍ଡ ଟିକେ ଦେଇ ଦଉଛେଁ। ଛୋଟ ଚାମଚରେ 2 ଚାମଚ ପାଖାପାଖି ମୁଇଁ ଇନେ ଦେଇ ଦଉଛେଁ ଇ ପଏଣ୍ଟରେ ବେସନ। ତ ଇ ରେସିପିରେ ଆପଣମାନେ ବି ବେସନଟା ଆଡ଼୍ କରିବେ, ବହୁତ ହି ବଢ଼ିଆ ଲାଗ୍ବା ଖାଇବାର୍ ଲାଗି। ତ ଛୋଟ ଚାମଚରେ 2 ଚାମଚ ବେସନ ଆଡ଼୍ କରିଦେଇ ସାରଲା ପରେ ଏବେ ମୁଇଁ ଛୋଟ ଚାମଚରେ 2 ଚାମଚ ଦେଇ ଦଉଛେଁ ଜିରା, ଧନିଆ ଆଉ ଶୁଖା ଲଙ୍କାକେ। ଆପଣମାନେ ବି ଟିକେ ଭାଜିକି ତାକେ ଗ୍ରାଇଣ୍ଡ କରିଦେବେ ଆଉ ସେଇ ପାଉଡରକେ ଆପଣମାନେ ଇ ପଏଣ୍ଟରେ 1ରୁ 2 ଚାମଚ ପାଖାପାଖି ଆଡ଼୍ କରିଦେବେ। ବହୁତ ହି ସୁଆଦିଆ ଲାଗ୍ବା, ଆପଣମାନେ ବିଲକୁଲ ବି ସ୍କିପ୍ ନାଇଁ କରିବେ। ତା ସାଙ୍ଗେ ଏବେ ମୁଇଁ ଦେଇ ଦଉଛେଁ ଗରମ ମସଲା ପାଉଡର ଦେଇ ଦଉଛେଁ ଅଧା ଚାମଚରୁ ଟିକେ କମ୍। ବାସ୍, ଏତିକି ମସଲା ଦେଇ ସାରଲା ପରେ ଆମେ ସବୁ ଜିନିଷକେ ଭଲସେ ଆମେ ମିଶେଇଦେମା। ମିଶେଇ ଦେଇ ସାରଲା ପରେ ମିଡ଼ିୟମ୍ ଫ୍ଲେମ୍ରେ ରଖିକି ଆମେ କଭର କରିକି 3 ମିନିଟ୍ ପାଖାପାଖି ଆମେ କୁକ୍ ହେବାର୍ ଲାଗି ଛାଡ଼ିଦେମା। ତ 3 ମିନିଟ୍ ପାଖାପାଖି ହେଇଯାଇଛି, କଭର ଖୋଲିକି ଇନେ ମୁଇଁ ଆପଣମାନକେ ଦେଖେଇ ଦଉଛେଁ। ତ ଦେଖିପାରୁଥିବେ, କଲରା ବି ଭଲସେ ଭାଜି ହେଇଯାଇଛେ। ତ ଏବେ ମୁଇଁ ଇ ପଏଣ୍ଟରେ ଦେଇ ଦଉଛେଁ ଛୋଟ ଚାମଚରେ 1 ଚାମଚ ଗୁଡ଼ ଦେଇ ଦଉଛେଁ। ଆଉ ଏଇ କଲରାର ରେସିପିରେ ଆପଣମାନେ ନିହାତି ଭାବରେ ଗୁଡ଼ ବି ଟିକେ ଆଡ଼୍ କରବେ, ବହୁତ ହି ସୁଆଦିଆ ଲାଗ୍ବା ଖାଇବାର୍ ଲାଗି। ତ ଛୋଟ ଚାମଚରେ 1 ଚାମଚ ପାଖାପାଖି ଆମେ ଗୁଡ଼ ଦେଇଦେମା। ଗୁଡ଼ ଦେଇ ସାରଲା ପରେ ଆଉ ଥରେ ଆମେ ଭଲସେ ମିଶେଇଦେମା। ମିଶେଇ ଦେଇ ସାରଲା ପରେ କଭର କରିକି 2 ମିନିଟ୍ ପାଖାପାଖି ମିଡ଼ିୟମ୍ ଫ୍ଲେମ୍ରେ ଆମେ ଟିକେ ଭାଜି ହେବାର୍ ଲାଗି ଛାଡ଼ିଦେମା। ତ 2ରୁ 3 ମିନିଟ୍ ପାଖାପାଖି ହେଇଯାଇଛେ, କଭର ଖୋଲିକି ଇନେ ମୁଇଁ ଆପଣମାନକେ ଦେଖେଇ ଦଉଛେଁ। ତ ଦେଖିପାରୁଥିବେ, ଆଉ ସବୁ ଜିନିଷ୍ ଭଲସେ ଭାଜି ହେଇଯାଇଛେ ଆଉ ପୁରାପୁରି ରେଡି ହେଇଯାଇଛେ ରେସିପି। ଆଉ ଏଇ ରେସିପି ଆପଣମାନକେ ନିହାତି ଭାବରେ ପସନ୍ଦ ହେଇଥିବା। ଆପଣମାନେ ବି ଏଇ କଲରାର ଗୁଟେ ନୂଆ ରେସିପି ଥରେ ଆପଣମାନେ ଏଇ ପ୍ରୋସେସ୍ରେ ଟ୍ରାଏ କରବେ ଆଉ ଗରମା ଗରମ ଭାତ ସାଙ୍ଗେ ଆପଣମାନେ ସାଇଡ୍ ଡିଶ୍ ହିସାବରେ ଏନ୍ଜୟ କରିପାରବେ। ତ ଏବେ ମୁଇଁ ଇନେ କଟା ଧନିଆ ପତ୍ର ଟିକେ ଦେଇ ଦଉଛେଁ। କଟା ଧନିଆ ପତ୍ର ଦେଇ ସାରଲା ପରେ ଆଉ ଥରେ ଟିକେ ଆମେ ମିଶେଇ ଦେମା। ମିଶେଇ ଦେଇ ସାରଲା ପରେ ଏବେ ମୁଇଁ ଫ୍ଲେମ୍ ଅଫ୍ କରି ଦଉଛେଁ। ତ ଇନେ ଦେଖିପାରିଲେ ନା ଆପଣମାନେ, କଲରାର ସବୁଠୁ ନୂଆ ଆଉ ସୁଆଦିଆ ରେସିପି ରେଡି ହେଇଯାଇଛି। ତ ଆଶା କରିବି ଆପଣମାନକେ ରେସିପି ନିହାତି ଭାବରେ ପସନ୍ଦ ହେଇଥିବା। ଆଜିର ଏଇ ରେସିପି ଟିକେ ବି ଯଦି ଆପଣମାନକେ ପସନ୍ଦ ହେଇଥିଲେ ଲାଇକ୍, ସେୟାର, କମେଣ୍ଟ ତ ନିହାତି କରବେ। ତ ଭିଡ଼ିଓକେ ଆପଣମାନେ ପ୍ରଥମରୁ ଶେଷ ତକ୍ ଦେଖିଥିବାରୁ ବହୁତ ବହୁତ ଧନ୍ୟବାଦ ଦଉଛେଁ। ତ ଚାଲୁନ୍, ମୁଇଁ ରହୁଛେଁ, ଫିର୍ ଏନ୍ତା ଇଜି, ଟେଷ୍ଟି, ସୁଆଦିଆ ରେସିପି ନେଇକି ଆପଣମାନଙ୍କର ସାଙ୍ଗେ ଫିର୍ ଥରେ ମୁଇଁ ଭେଟ ପଡ଼ମି। Thanks for watching. Bye bye, take care.